ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। କାଲି ସନ୍ଧ୍ୟାରେ ପ୍ରାୟ 4:30 ବଜେ ତ୍ରିପୁରନୁ ଝାରଖଣ୍ଡ ଯାଉଥିବା ଟ୍ରେନ୍ ବରପାଲିନୁ ପ୍ରାୟ 2 କିଲୋମିଟର ଦୂର କଦଲୀପାଲିନେ ଅଟକିଗଲା। ଉକ୍ତ ଟ୍ରେନ୍‌ରେ ଲେବରମାନେ ଥିଲେ ଆଉ ଲକଡାଉନ ପରେ ତାଙ୍କର ଲାଗି ସ୍ପେଶାଲ ଟ୍ରେନ୍ ଦିଆଯାଇଥିଲା। ଉକ୍ତ ଘଟଣା ଦ୍ୱାରା କଦଲୀପାଲି ଆଉ ଆଖପାଖ ଅଞ୍ଚଳର ଲୋକମାନେ ଭୟଭୀତ ହୋଇ ଉଠିଲେ ଆଉ ସେ ବାବଦ ଚର୍ଚ୍ଚା ଜୋର ତେଜିଗଲା। ଆସୁନ୍ ଜାନମା ଉକ୍ତ ଘଟଣା ବାବଦ। ଧନ୍ୟବାଦ, ଜୁହାର। ହଁ ଭାଇ, ତମର ନାଁ ଆର୍ ପରିଚୟ ଦିଅ। ରବି ସାହୁ, ଲେଣ୍ଡା ସରପଞ୍ଚ। କାଲି କଦଲୀପାଲି ରେଲୱେ କ୍ରସିଂ ପାଖରେ ଗୁଟେ ଯେନ୍ ବାହାରୁ ଆସୁଥିଲେ ଲୋକମାନେ, ଲକଡାଉନ ପରେ ଯେନ୍ ଟ୍ରେନ୍ ଚାଲିଛେ, ତମର କଦଲୀପାଲି ଫାଟକ ପାଖେ କେନ୍ ଜାଗାରେ ଅଟକିଥିଲା? କାଏଁ ଲାଗି ଅଟକିଥିଲା, କାଣା ହେଲା, ତମେ କାଣା ଷ୍ଟେପ୍ ନଉଛ, ଆମକୁ କହ। ଏଟା ଆକ୍ଚୁଆଲି ଦକ୍ଷିଣ ଭାରତରୁ ଯେନ୍ ମାନେ ଯାଇଥିଲେ ବାହାର ରାଜ୍ୟକେ କାମ କରି ଯିବାର୍ ଲାଗି, ସେମାନଙ୍କୁ ନେଇକିରି ଟ୍ରେନ୍ ଆସୁଥିଲେ। ଆଉ ଯେହେତୁ ଦକ୍ଷିଣ ଭାରତରେ ଟ୍ରେନ୍‌ଟା ଆସୁଛେ, ଆଉ ବରପାଲି 2 କିଲୋମିଟର ହେବା କଦଲୀପାଲି ଲେଣ୍ଡା ପଞ୍ଚାୟତ ଅନ୍ତର୍ଗତ ହେ, ସେନେ ଅଟକିଥିଲା ଟ୍ରେନ୍‌ଟା। ଆଉ କମ୍ ସେ କମ୍ 3 ଘଣ୍ଟା, 4 ଘଣ୍ଟା ଅଟକି ଯାଇଛେ ଟ୍ରେନ୍‌ଟା। ଯେ ଯାତ୍ରୀମାନେ ତଲକେ ଓହ୍ଲା ହେଇଛନ୍, ବୁଲାବୁଲି କରିଛନ୍, ସେଥିର୍ଲାଗି ଆମେ ଗାଁ ସବକୁ ମତାମତ ନେଇକିରି ଲକଡାଉନ କରିଛୁଁ ଗାଁରେ 24 ଘଣ୍ଟା। ଲକଡାଉନ କି ସଟଡାଉନ? ସଟଡାଉନ କରିଛୁଁ। ଯେ ଆମର୍ ସୂତ୍ର କହୁଛେ ଯେ କେନ୍ସି ବି ଯାତ୍ରୀ ନାଇଁ ଉତରିଥାଇ ଆର୍ ରେଲୱେ ପୁଲିସ ବାଲେ ଫଟାଫଟ ସେନେ ପହଞ୍ଚିକରି ସମସ୍ତଙ୍କୁ ୱାରନ୍ ଦେଇଥିଲେ। ଦେଇଥିଲେ ବି, ଫେର୍ ବି ମାନେ ପାଣି ପୁଣା ପିଇବାର୍ ଲାଗି ସାଇଡ୍ ସାଇଡ୍ ଉତରା ଉତରି କରୁଥିଲେ। ଆମେ ବି ସେ ଜାଗାରେ ଥିଲୁ, ପୁଲିସ ବି ଥିଲେ, ରେଲୱେ ପୁଲିସ ବି ଥିଲେ, ଫେର୍ ବି ସେମାନେ ବୁଲାବୁଲି କରୁଥିଲେ। କିନ୍ତୁ ସେ ଜାଗା କିଛି ସଚେତନ ହେବେ ଲୋକ୍, ମାନବେ ବୋଲିକରି ଆଜି ସଟଡାଉନ କଲୁ 24 ଘଣ୍ଟା ଲାଗି। ତ କାହା କାହାକେ ତମେ ଲେଖିକରି ଦଉଛ? ଲେଖିକି ଦେଇଛୁଁ, ଆଇସିଙ୍କୁ ଦେଇଛୁଁ, ତହସିଲଦାରଙ୍କୁ ଦେଇଛୁଁ, ଆଉ ବିଡିଓଙ୍କୁ, ତିନି ଲୋକ୍ କପି ଦିଆ ହେଇଛେ। ସଟଡାଉନ ହେଇଗଲେ ତମେ କାଣା ଭାବୁଛ ଯେ 24 ଘଣ୍ଟାରେ 24 ଘଣ୍ଟା ଲୋକମାନେ ରହିପାରବେ କାଏଁ ତାଙ୍କର ଘରେ? ରହିପାରବେ ବୋଲି ତ ପୁରା ଆଶା କରୁଛୁ, ମାନବେ ବୋଲି ସମସ୍ତେ। ଯେହେତୁ ଗାଁରେ ଗୁଟେ ସମସ୍ତେ ଡରବାର, ମାନେ ଡରିଗଲେ ନ, ବାହାରିଆ ଲୋକମାନେ ଇଆଡ଼େ ଉତରିଥିଲେ ବୋଲି, ତାହେଲେ ସମସ୍ତେ ମାନବେ ବୋଲି ଆମେ ଆଶା କରୁଛୁ। ଫିର୍ ବି ଇହାଦେ ଆମେ ତମର ଗାଁକେ ଯାଇଥିଲୁ, ଆମେ ଦେଖଲୁ ସଟଡାଉନର କେନ୍ସି ବି ଚିହ୍ନା ନାଇନ, କେନ୍ସି ଆଡ଼େ ବାଟ ବି ଛେକା ନାଇଁ ହେଇ, ଆର୍ କେତେ ଲୋକ୍ ବୁଲାବୁଲି କରୁଥିଲେ। ନାଇଁ, ସଟଡାଉନରେ ଆମେ ତ ଚୌକି ଆନାଉନ୍ସ କରିଦେଇଛୁଁ କାଲିକା ରାତିନୁ। ବୋଲେ ଇହାଦିନୁ କିଛି ଲୋକ୍ ତାଙ୍କର କାମରେ ବୁଲାବୁଲି କରୁଥିବେ। ବାକି ଆଜି ରାତି 9 ବଜେ ତକ୍ ତ ସଟଡାଉନ ରହେବା। ଠିକ୍ ଅଛି। ବେଲେ ପରମିସନ୍ ପାଇଲ ନ ସଟଡାଉନର? ହଁ, ପରମିସନ୍ ମିଲଲା। ଯାହା ଲାଗୁଛେ ଯେ ଆମର୍ ଡିଷ୍ଟ୍ରିକ୍ଟରେ ଇଟା ପ୍ରଥମ ସଟଡାଉନ ହେଇଛେ, କାଣା କହୁଛ ତାର୍ ଉପରେ? ହଁ, ଯେହେତୁ ଆମର ଏଇ ଜାଗାରେ ଟ୍ରେନଟା ଅଟକିଥିଲା ଆମର ଗାଁରେ, ଆମର ପଞ୍ଚାୟତ ଏରିଆରେ, 4 ଘଣ୍ଟା ଯାତ୍ରୀମାନେ ରହିଯାଇଛନ୍। ଯେ ଟ୍ରେନ୍ ଅଟକିବାର କାରଣ କାଣା ଥିଲା କହବ? ଯେ ଇଞ୍ଜିନ୍ କିଛି ତ୍ରୁଟି ଥିଲା, ସେଥିର୍ଲାଗି ଅଟକି ଯାଇଛେ। ଆଚ୍ଛା। ଆଉ ଗୋଟେ ଇଞ୍ଜିନ୍ ଆସିକିରି ନେଲା, କମ୍ ସେ କମ୍ 7 ବଜେ ଯାଇଛେ, 3 ବଜେରୁ ଅଟକି ଗଲା ଟ୍ରେନ୍, 7 ବଜେ ଯାଇଛେ।